ମରଚା ଖୁବ୍ ବଢ଼ିଆ ବଢ଼ିଆ ବାଞ୍ଚ ବେଲ୍ ଅଛେ, ଟିକେ ଦେଖିଛୁ, ହେଁ? ଧର୍ମୁ, ହେଁ? ହଁ। ଏରେ ଆମର୍ ଛୁଆ ଦେଖ। ଦେଖ ଏଟା। ଏବେ ମତେ ଏକର ଲାଗୁଛେ, ମାଟ୍ ଯାସି। ଇନେ କିଏ ଗୋଟେ ଡେଣଗା ଆଇଛି ରେ। ବାଃ, ମରିବାର ତ ନି ଗଲା ରେ। ଏ ସେଲା ଦୁରିଆ। ଆ, ଆ, ଆ। କାଁ ହେଲା? ଦିରେ କିଏ ଗୋଟେ ଇନେ ପଡ଼ି ଦିଛି ରେ। ଉଇ ରେ। ଚାଲ୍, ସିଆଡ଼ିକେ ଫୋନ୍ କର। ରହ, ଛାଡ଼। ହ୍ୟାଲୋ। ହ୍ୟାଲୋ। ସତେ କେଁ? କେନ? ଆଚ୍ଛା, ଆଚ୍ଛା। ଠିକ୍ ଅଛେ, ଆମେ ପହଞ୍ଚୁଛୁଁ। ହଁ। ଆପଣ ବି ହେନ୍ତି କରୁଛ। ମୋଦି ସାର୍ ଲୋକେ ଚାଲ୍। ହଁ। କେସ୍ ଗୁଟେ ଆଇଛେ। ହଁ, ହଁ। ସେ କାଇଁ ଗଲା? ସେ ତ ଝାଡ଼ା ଯାଇଛେ। ଝାଡ଼ା ଯାଇଛେ? ହଏ। ତାକେ ଫୋନ୍ କରସି। ସେ ଚାକୁଣ୍ଡା ବୁଟା ଆଡ଼େ ଯାଇଥିଲା। ଚାକୁଣ୍ଡା? ଝାଡ଼ା ଆଇଲା ବେଲେ କିଏ ଗୋଟେ ଫୋନ୍ କର। ଓ ମାଇ ଗଡ୍, ସାର୍। ହଁ, ସାର୍। ହଁ, ଦୟା, କେସ୍ ଗୁଟେ ମିଲିଛେ। ସାର୍, କେସ୍ ଗୁଟେ ମିଲିଛେ ତ। ସାର୍, ମୁଇଁ ଝାଡ଼ା ଆଇଛେଁ। ଯାଉଛେଁ ସାର୍, ଇଛେନ୍ ଇଛେନ୍ ଯାଉଛେଁ। ସାର୍, କାଁ ଯେ ମକେ ଏତ୍କି ଅର୍ଜେଣ୍ଟ ଖାଲି? କେସ୍ ଗୁଟେ ମିଲିଛେ। ସାର୍, କେନ୍ ନମ୍ବର, କେନ୍ ଛାଟ୍ ହେଲା? କେନ୍ ଛାଟ୍ ହେଲା, କେ ଜାନେ ସେ କାଁ କାଣା କହିଲା, ବୁଝି ନାଇଁ। ଓ ଦୟା, ତମେ ତ ପାଏନ୍ ଡବା ନି ନେଇଥି ହୋ, କେନ୍ତା? ଏ ହୋ, ତମେ ବି କହସ ଯେ ହୋ, ଅଭିଜିତ। ମୁଇଁ ତ ଅନେ ଝାଡ଼ା ବସିଥିଲି ହୋ, ସାର୍ ତ ଫୋନ୍ କଲେ, ଡାଇରେକ୍ଟ ଝାଡ଼ା ବି ନି ବସିନି, ଡାଇରେକ୍ଟ ଭାଗି ଆନି। ହେନ ଢୁଲା ଥିଲା, ପାଏନ୍ ନି ନେଇଥି, ହେନା ଛୁଚମି ବୋଲଥିନି। ହଁ, ଚାଲ, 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 କଥାବାର୍ତ୍ତା, ଚାଲ, ଚାଲ। କେନ ଛାଟିଛେ, ଚାଲ, ଯୁ, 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 ଯୁ। ଚାଲ, ଚାଲ। No, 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 no. କେନ୍ ଚୋର୍ ଅଛି ରେ? ସାଲା ଏତ୍କି ବଡ଼ ଠାଁ ହେଇକରି, ଗାଁ ହେଇକରି। ସାର୍, ଇନେ ଇ ଦେଖି ଦେଖୁନ୍, ପୁରା ସର୍ଲି ଗଲା ହେନେ। ଆଗରୁ ସିଆଡି ଆମକେ କେସ୍ କରି ଯାଇଥିତେ। ଚଲୋ, ସିଆଡି ଦେଖା ପକରେ ତୁଇ, ଆମେ ରହୁ ରହୁ। ଓଏ। ଚାଲ, ଆମେ ବସଛାଁ। ଚାଲ, ବସ। ହଁ, ତୁଇ ଆଗାଡ଼େ ଯା, ତୁଇ ଆଗାଡ଼େ ଯା। ତୁଇ ଆଗାଡ଼େ ଯା, ଆଗାଡ଼େ ଯା। ନାଇଁ, ନାଇଁ। ଆ ହୋ, ଦୟା କି ଅଭିଜିତ ଯେ। ହଁ, ନା ବି ସୋର ନାଇଁ ରହେ। ମୁଇଁ ଦୟା ହୋ ସାର୍। ହଁ, ମୁଇଁ ଅଭିଜିତ। ଚାଲ। ଚାଲ ଆପଣ। ଇଟା କେ ଦିସି ଜାଗା ଇନେ ତ କେ ଯେ। ଏଇଟା କେନ୍ତି? ଏ, ଦୟା। ସାର୍, ଇଆଡ଼େ ଅଛେ, ଆପଣ ତ ମାରିକରି ବି ପକେଇ ଦଉଛନ୍। ଓ, ଓ, ଚାଲ। ବାଜି ଗଲା। କେନ୍ତା ହୋ, ହିରି କରି। ସାର୍, ଚାଲ ମୁନି ସାର୍। ମୋର୍ ବୁଢ଼ା ହେଇଗଲେ ନା, ଟିକେ ଦିମାଗ ନାଇଁ ଚାଲବା। ଚାଲ, କେନେ କେସେ ତ ଫୋନ୍ କର ନା। ଫୋନ୍ କରଛେଁ ତାକେ। ହ୍ୟାଲୋ। ହଁ, ସେ ଜାଗା କେନ୍ଟା? ଆମେ ପହଞ୍ଚିନୁ। ଇନ ତ? ହଁ, ହଁ। ଇନ ହେଇଥିଲା। ହଏ, ହଏ, ଚାଲ, ଚାଲ। ହଁ, ସାର୍। ହଁ, ଆଉଛୁଁ, ଆଉଛୁଁ। ଚାଲ। ସାର୍, ଆସୁନ୍। ହଁ। ଆସୁନ୍, ଆସୁନ୍। ଚାଲ। ସେ କେନ୍ତା ହେଇ ଛାଟି ହଏ, ହଏ। ଏ, ଜାଗା ଜାଗା ଖାଲି, ଜାଗା ଖାଲି, ଯା, ଯା। ଓଇ ରେ। ସାର୍, ହାଁ? କାଲା, କାଲା, କେରେ ମରିଛି। କେରେ ମରିଛି। ଦେଖୁନ୍। ଓଇ ରେ ବାବା। ଓଏ, ଓଏ। ଏନ୍ତି ଛେରେ ହେସେ ତୁ ମଣିଷ। ହାଁ? ଇଟା ଦେଖ, ଦେଖ ତ ଦୟା, ମୁଇଁ ଦେଖି ଦେଖସି। ତମେ ଗୋଡ଼ ଆଡ଼େ ଦେଖ। ହଁ। ଅଭିଜିତ। ହଁ, ହଁ। ଦେଖୁଛେ, ରହ। ହଁ। ହଁ। ହଁ, ସାର୍, ଏଇଟା ତ ଭାଙ୍ଗ ହଉଥିବା କେଁ? ଭାଙ୍ଗ ହଉଥିବା। ମୁଇଁ ତାକେ ଭାଙ୍ଗ ଦେଇଦେମି, ଧର। Sir, sir. Evidence ମିଲଲା, ଠିକ୍। ଇଟା, ଇଟା ଗୁଟେ, ଇଟା। ଇଟା। ଇଟା ଗୁଟେ ରଖିଥାଅ। ମୁଁ ଗୁଡ ଦେଖିବି। ମୁଁ ଗୁଡ ଦେଖିବି ନା। ଗୁଡ ଦେଖ। କିଛୁ ନି ମିଲବାର୍। ସାର୍, ଇଟା ଛେରେ ନି ମରା, ଗୋଲ୍ ନେଡ଼ି ହେଇକି ମରିଛେ। ହଁ, ହଁ। ଚେକ୍ କରି ଦେଖ ହୋ। ବନ୍ଧି ଯାଇଛେ, ସାର୍, ବନ୍ଧି ଯାଇଛେ। क्या बोला तूने? ରହ, ଇଟା ଉଲ୍ଟା ଦେଖମା। ମତେ ତ ଲାଗୁଛେ କି ଆର୍ ତୋର୍ ଦିନୁ କମୁଛେ। ଦେଖ, ହଉଛେ, କମୁଛେ, ଦେଖ, କେନ୍ତା କରୁଛେ। ଅଭିଜିତ, କିଛି ତ ଗଡ଼ବଡ଼ ଅଛେ। ସାର୍, ଇଟା ଲଗାବାକେ ପଡ଼ବା। ସାର୍, ଇଟା ପେଟ୍ ଗଡ଼ବଡ଼। ସାର୍, ଇଟା କେ ନି? ପେଟ୍ ଗଡ଼ବଡ଼ ଅଛେ କହୁଛି। ସାର୍, ଇଟା କେ ନା? ପୋଷ୍ଟମର୍ଟମ। ପୋଷ୍ଟମର୍ଟମ କରମା। ଡକ୍ଟର 3.5 ଦେବା। ହଁ, କାଟି ନେମା। ତ ହଗିଛେ। କାଣା ବହିବ? ହଗିଛେ ହୋ, ତମେ କେନ୍ତା କରୁଛ ଯେ?